ହ୍ୟାଲୋ ଭାଇ ଲୋକ୍, ମୁଇଁ ବି ଆଶା କରୁଛେଁ ତମେ ମାନେ ବି ଭଲ୍ ଥିବ। ଦେଖି ପାରୁଥିବ, ସେକେଣ୍ଡ ଭ୍ଲଗ୍ ଏଟା ଭିଡ଼ିଓ ପୁରା ବନଉଛୁଁ। ଏଟା ଆଗକେ ଆମେ ଆର୍ ନୂଆ ନୂଆ ଭିଡ଼ିଓ ବନେଇ ପାରମୁ। ଏଟା ଭିଡ଼ିଓକେ ସପୋର୍ଟ କରବ, ଲାଇକ୍ କରବ ବେଲେ ସିନା ଆଗକେ ଆମେ ବନେଇ ପାରମୁ ଭିଡ଼ିଓ ମାନେ, ଭଲ୍ ଭଲ୍ଟା ମାନେ ଛାଡ଼ି ପାରମୁ, ତମକେ ମାନେ ଦେଖେଇ ପାରମୁ। ଆଉ ଇହାଦେ ଆମେ ତେନ୍ତୁଲି ଖେଇ ଯିବା। ଭାଇ ଲୋକ୍, ଇହାଦେ ଆମେ ତେତେଲ୍ ଗଛେ ପୁହଞ୍ଚିଛୁଁ, ବର୍ତ୍ତମାନ ତେତେଲ୍ ଖାବାର୍ ଲାଗି ଲାଗିଛୁଁ। ତେତେଲ୍ ଇଆଡ଼େ ଦେଖୁଥିବେ କେନ୍ତା ଅଛେ ଏଟା। ବହୁତ ଭଲ ଫଲ୍ ତେତେଲ୍ ଟା। ହ୍ୟାଲୋ ଭାଇ ଲୋକ୍, ଇହାଦେ ଆମେ ତେତେଲ୍ ଝାଡ଼ମୁ ଇଛନ୍ ବାଡ଼ିତି। ବର୍ତ୍ତମାନ ତେତେଲ୍ ଝାଡ଼ବାର୍ ତମକେ ମୁଇଁ ଦେଖେଇ ପାରବି ଭିଡ଼ିଓ ଏଟା। ଇହାଦେ ଆମେ ଟୁଲି ସାଙ୍ଗେ ଇହାଦେ ତେତେଲ୍‌କେ ଖାଇମା ଇଛନ୍। ଦେଖୁଥିବେ ଏଇଟା ତେତେଲ୍ ଏଇଟା। ଇହାଦେ ବର୍ତ୍ତମାନ ଖାଇବା ଦେଇଛନ୍ ଟୁଲି ସାଙ୍ଗେ। ଖଟା ଲାଗୁଛେ। ଟିକେ ଟିକେ ଖଟା ଲାଗୁଛେ, ମିଠା ଟିକେ ନି ଲାଗ୍‌ବା। ଦେଖୁଥିବେ ତେତେଲ୍ ଏଇଟା। ଫାଇନାଲି ଇଟା ଆମେ ଖେଇ ସାରିଲୁ ନେ, ଆର୍ ତମକେ ନେକ୍ସଟ ଭିଡ଼ିଓ ନେ ମୁଇଁ ମିଲୁଛେଁ।